ଜୟ ମା ସମଲେଇ। ତ ବହୁତ ଦିନ ପରେ ଏଇଟା ବ୍ଲଗ୍ଟେ ବନା ହଉଛେ। ତ ଚାଲୁନ୍ ଦେଖମା। ଆଜି ଇଟା ଭଉଣୀ ସାଙ୍ଗେ ଟିକେ କିଛି ନୂଆ ଟ୍ରାଏ କରୁଛୁଁ ବନାବାର୍ ଲାଗି, ମସରୁମ୍ ମସଲା ବୋଲିକରି। ତ ଦେଖୁନ୍ କେନ୍ତା କରି ବନଉଛେଁ, ଆପଣମାନେ ବି ଦେଖୁଥାଉନ୍। ମୁଇଁ ୟୁଟ୍ୟୁବରେ ଏକା ଦେଖିଥିନି। ଦେଖୁନ୍, ଏଇଟା ସବୁ ପିଆଜ ଫିଆଜ ସବୁ ରେଡ଼ି ହେଇଯାଇଛେ। ଭଉଣୀକେ ବନେଇ କହିଥିନି ତ ସବୁ ରେଡ଼ି କରିଦେଇଛେ। ତ ଚାଲୁନ୍ ଦେଖମା ମସଲା ଫସଲା। ଦେଖୁନ୍, ଏଇଟା ସବୁ ରେଡ଼ି। ତ କଢ଼େଇରେ ତେଲ୍ ଟିକେ ପକେଇଦେନି ଆଗ, ଟ୍ରାଏ ତ କରୁଛେଁ। କଢ଼େଇରେ ତେଲ୍ ଟିକେ ପକେଇଦେନି, ତାପରେ ଯାହା ବି ମସଲା ମାନେ ଥିଲା ଆଗ। ମୁଇଁ ଭାବୁଛେଁ ଏଥର ଗ୍ରେଭିଟେ ଯେନ୍ ଦେଖିଛେଁ, ଗ୍ରେଭି ଆଗ ବନେଇଦେମି। ତ ସେଥିର ଲାଗି ପିଆଜ ଆଗ ପକେଇଦେନି, ପିଆଜ ଟିକେ ସତେ କରିଦେମି, ଟିକେ ଲାଲ୍ କରିଦେମି। ଦେଖୁନ୍, ଏଇଟା ପିଆଜ ଟିକେ ଗରମ ହେଲା ପରେ, ପିଆଜରେ ଟମାଟୋ ବି ପକେଇଦେମି। ଟିକେ ଲାଲ୍ କଲା ପରେ ଏକା ପକାଲେ ଭଲ୍ ହେବା। ଦେଖୁନ୍, ଅଲରେଡ଼ି ପିଆଜ ଟିକେ ଲାଲ୍ ହେଇଗଲାନ ମୋଟା। ତ ଇହାନୁ ଦେଖୁନ୍, ଏଇଟା ଆମର୍ ମସଲା ମାନେ, ଏଇଟା ଅଦା ଲସୁନ୍ ପେଷ୍ଟ ହେଲା, ଏଇଟା ମିର୍ଚା ହେଲା, ଏନ୍ତା ଅଛି ଏଇଟା ଟମାଟୋ। ତ ଲାଲ୍ ହେଇଗଲା ପିଆଜ, ତାପରେ ଏଥିରେ ପାହାଟା ପକେଇଦେମି। ପାହାଟା ପକେଇକରି ପାହାଟା ବି ଟିକେ ଘାଣ୍ଟି ଦେଇକରି, ଟିକେ ପାହାଟା ବି ଲୁଥଲୁତା କରିଦେମି। ଟିକେ ସିଝିଗଲେ ଭଲ୍ ହେବା ନା, ଟେଷ୍ଟ ବହୁତ ବଢ଼ିଆ ହେବା। ଏଥିର ଆଗ ମସରୁମ୍ର ଗ୍ରେଭି ଆଗ ବନାମି। ମସଲା ବେଲେ କାଜୁ ଟେଷ୍ଟର ଲାଗି ଏଇଟା କାଜୁ ଟିକେ ପକେଇ ଦଉଛେଁ। ଗ୍ରେଭି ହେବା ନା, ଏଟା ଗ୍ରାଇଣ୍ଡ କରମି ଏଟାକେ, ତ ସେଥିର ଲାଗି ଇ ହିସାବେ ବନଉଛେଁ। ନୂଆ ନୂଆ ୟୁଟ୍ୟୁବରେ ଦେଖିଛେଁ ଆର୍ ବନଉଛେଁ। ଦେଖୁ କେନ୍ତା କାଣା ଲାଗୁଛେ ଯେ, ଲାଷ୍ଟକେ ବନେଇ ସାରିଲା ପରେ ଏକା ଜଣା ପଡ଼ବା ଟେଷ୍ଟ କେନ୍ତା ଲାଗ୍ବା ଯେ। ଚଲ, ଆପଣମାନେ ବି ଦେଖୁଥାଉନ୍। ଟିକେ ବାଗିର୍ ନୁନ୍ ଟିକେ ପକେଇଦେନି, ଟମାଟୋ ଟିକେ ଭଲସେ ବିଦରି ଯିବା ବୋଲିକରି, ସିଝି ଯିବା ବୋଲିକରି, ଆଉ ଟିକେ ଘାଣ୍ଟି ଦେନି ଟିକେ। ଦେଖୁନ୍, କେନ୍ତା ସିଝିଗଲା, ବହୁତ ବଢ଼ିଆ ଦିଶୁଛେ। ଆମର୍ ମସରୁମ୍କେ ବି ଭଉଣୀ କାଟି କୁଟା ଦେଲାନ। ମୁଇଁ ଏଥର ଖଡ଼ା ମସଲା ମୁଇଁ ଲାଷ୍ଟରେ ଟିକେ ପକାବାର୍ ଲାଗି ଭାବୁଛେଁ। ମିଶେନି ମସଲା ସାଙ୍ଗେ, ତାର୍ ଉପରେ ଏଇଟା ପକେଇଦେନି ଭାଜି କରି। ଏଟାକେ ବ୍ଲେଣ୍ଡ କର୍ମା, ଇହାଚିନୁ ଗ୍ରାଇଣ୍ଡ କର୍ମା। ଆଉ ଏଥର ଗ୍ରେଭି ବନାମା, ଯେନ୍ଟା ଲାଷ୍ଟରେ ଯେତେବେଲେ ମସରୁମ୍ ହେବା, ଲାଷ୍ଟ ମୋମେଣ୍ଟରେ ସେଟା ଗ୍ରେଭିକେ ପକା ହେବା। ଗ୍ରେଭି ହେଇକି ରେଡ଼ି ହେଇଯାଇଛେ। ଦେଖୁନ୍, ଏଇଟା ପୁରା ଏନ୍ତା ଦିଶୁଛେ, ପୁରା ଟମାଟୋ ଗ୍ରେଭି ଏଇଟା। ଚାଲୁନ୍ ତ ଫେର୍ ଥରେ ଷ୍ଟାର୍ଟ କର୍ମା। ଏହାନୁ ଟିକେ କଢ଼େଇରେ ଗରମ ହେଲା ପରେ ତେଲ୍ ଟିକେ ଦେଇକରି, ତାପରେ ଆମର ଯେନ୍ ବି ଅଛେ ମସଲା, ଧରୁନ୍ ଅଦା ଲସୁନ୍ ପଡ଼ଲା, ଏଇଟା ଅଦା ଲସୁନ୍ ପକେଇଦେନି। ତାର୍ ସାଙ୍ଗେ ଟିକେ ଲାଲ୍ ମିର୍ଚା, ମିର୍ଚା ବି ବଟା ହେଇଥିଲା, ମୁଇଁ ସେଟା ଟିକେ ପକେଇଦେନି। ଜହ ଟିକେ ମିର୍ଚା ପଡ଼ିଗଲା ଏନ୍ତା ଲାଗୁଛେ। ଲାଲିହା ଦିଶୁଛେ ପୁରା। ରାଗ୍ ନି କରୁନ ଖାଲି ହେତେନ। ତ ପକେଇ ସାରିଲା ପରେ, ଏଥିରେ ଏକା ମସରୁମ୍କେ ଟିକେ ଇଟା କରିଦେମି, ଭାଜିଦେମି। ଟେଷ୍ଟ, ଫ୍ଲେଭରଟା ଯେନ୍ତା ଅଦା ଲସୁନ୍ ପେଷ୍ଟ ମିର୍ଚାର ଫ୍ଲେଭରକେ ଘିଚି ନେବା ମସରୁମ୍ ଟିକେ ଭାଜି ଦେଇକିରି। ଟିକେ ଭାଜି ଦେଲା ପରେ ଟିକେ ଢାପି ଦେଇକରି ରଖିଦେଲେ ପଲେଇ ଆସ୍ବା ମସଲା ମାନେ। ତାର୍ ଭିତରେ ମସଲା ମାନେ ଫାଡ଼ି ଦଉଥାଉଁ। ଦେଖୁନ୍, ଇଟା ହେଲା ଧନିଆ ପାଉଡ଼ର, ଧନିଆ ପାଉଡ଼ର ରଖିଛେଁ, ଜିରା ପାଉଡ଼ର ରଖିଛେଁ, ଲାଲ୍ ମିର୍ଚା, ଆମର୍ କାଶ୍ମୀରୀ ମିର୍ଚ ଟିକେ କଲର୍ ଲାଗି, କଲର୍ ହେଲେ ଭଲ୍ ଦିଶସି ବୋଲିକରି। ଦେଖୁନ୍, ଏନ୍ତା ଦିଶୁଛେ। ଟିକେ ଢାପିକି ରଖଲା ପରେ ଟିକେ ଫ୍ଲେଭର ମାନେ ଟିକେ ମସରୁମ୍ ଘିଚି ଦେଲା, ଟିକେ ଏବଜର୍ବ କଲା ଟିକେ। ଦେଖୁନ୍, ଆଉ ମ୍ୟାକ୍ସିମମ୍ 10-15 ମିନିଟ୍ ଲାଗ୍ବା। ତାପରେ ଟିକେ ଗଲା ପରେ, ଯେନ୍ ଗ୍ରେଭି ବନା ହେଇଥିଲା, ସେ ଗ୍ରେଭିକେ ଆଡ଼୍ କରିଦେନୁ ଏଇଥିରେ ମସରୁମ୍ରେ। ତ ଗ୍ରେଭିରେ ଏକା ଜବରଦସ୍ତ ଟେଷ୍ଟ ଅଛେ, ମୁଇଁ ଟିକେ ଚାଖିକରି ଦେଖିନି, ବହୁତ ବଢ଼ିଆ ଲାଗୁଛେ। ତ ଦେଖୁନ୍, ଇଟା ଗ୍ରେଭି ପଡ଼ଲା ପରେ ଟିକେ ଘାଣ୍ଟି ଦେଇକରି ଏଟାକେ ବି ଟିକେ ଛାଡ଼ିଦେଲେ ଆଉ ଟେଷ୍ଟ ଭଲ୍ ଲାଗ୍ବା, ବଢ଼ିଆ ଲାଗ୍ବା। ଟିକେ କାଶ୍ମୀରୀ ମିର୍ଚ, ଇହାନୁ ଏକା ଯେନ୍ ବି ମସଲା ମାନେ ଇହାନୁ ଏକା ପକେଇଦେମି। କାଶ୍ମୀରୀ ମିର୍ଚ ହେଲା, ତାପରେ ଆମର୍ ଜିରା ପାଉଡ଼ର ହେଲା, ତ ତାପରେ ଆମର୍ ଧନିଆ ପାଉଡର ହେଲା ଏଇଟା ତିନିଟା, ଜହ କିଛି ପକାବାର୍ ନାଇଁନ, ତିନିଟା ମସଲା ଖାଲି ମୁଇଁ ଦଉଛେଁ ଏଥିରେ। ଚଲୋ, କାଏଁ ହେଲେ ଅଲରେଡ଼ି ମସଲା ମାନେ ସବୁ ପଡ଼ିକରି ଅଛେ, ଆଉ ବ୍ଲେଣ୍ଡ ବି କରାହେଇଛେ ମସଲା, ତ ଜହ କିଛି ଦେବାର୍ ନାଇଁନ ଏକ୍ସଟ୍ରା। ଦେଖୁନ୍, ଧନିଆ ପତର୍ ଏଇଟା, କସ୍ତୁରୀ ମେଥି ରଖିଛେଁ, ଅମୁଲର କ୍ରିମ୍। ଦେଖୁନ୍, ଟିକେ ପାଣି ଟିକେ ଶୁଖିଗଲା ପରେ ମସଲାର ଟିକେ ଆଉ ଟିକେ ଭାଜି ଦେଲେ ତାହାକେ ଟିକେ ବାଗିର୍ ପାଣି ଦେଇଦେବେ, ଗୁନଗୁନା ପାଣି ଟିକେ, ଗରମ ପାଣି ଟିକେ ଦେଇଦେନି ମୁଇଁ। ଦେଖୁନ୍ କେନ୍ତା ଦିଶୁଛେ, ଦେଖୁନ୍ ବହୁତ ବଢ଼ିଆ। ତାପରେ ତାର ଉପରେ ଅଲମୋଷ୍ଟ ରେଡ଼ି ହେଇ ସାରଲାନ, କ୍ରିମ୍ ଟିକେ ପକେଇଦେନି, ଟେଷ୍ଟ ଭଲ୍ ଲାଗ୍ବା ବୋଲି ଟିକେ। କ୍ରିମ୍ ପକାଲା ପରେ ସଡ଼ନ୍ କଲର୍ ଚେଞ୍ଜ ହେଇଗଲା, ଆଉ ଦିଶୁଛେ ବହୁତ ବଢ଼ିଆ, ଟେଷ୍ଟ ବି ବହୁତ ବଢ଼ିଆ ଲାଗ୍ବା ମୋର୍ ହିସାବେ। ମୁଇଁ ତ ରାନ୍ଧୁଛେଁ, ଦେଖୁଁ କେନ୍ତା କାଣା ଲାଗୁଛେ। ସବୁ ବଢ଼ିଆ ରାନ୍ଧସି, ବାକି ଇଟା କେନ୍ତା କାଣା ଲାଗ୍ବା ଏତା ନି କହିପାରେ। ଯେ ମୋର୍ ହାତଟା ଖାଇଛେ ସେ ତ ଜାନିଛେ ଟେଷ୍ଟ କେନ୍ତା ଲାଗ୍ସି ଯେ। ତ ଚାଲୁନ୍, ଲାଷ୍ଟକେ ଖାଇଲା ପରେ ଏକା ଭଉଣୀକେ ପଚରାମା କେନ୍ତା ଲାଗୁଛେ, ଟେଷ୍ଟ କାଣା ଯେ। ଦେଖୁନ୍, ରେଡ଼ି ହେଇସାରଲାନ। ରେଡ଼ି ହେଇସାରଲା ପରେ କସ୍ତୁରୀ ମେଥି ଟିକେ ପକେଇଦେନି ଥିନି ଆଘରୁ, ଲାଷ୍ଟକେ ଧନିଆ ପତର୍ ଟିକେ ପକେଇକରି ପୁରା ରେଡ଼ି ଇହାନୁ ପୁରା। ଜବରଦସ୍ତ ଦିଶୁଛେ ପୁରା, ବଢ଼ିଆ ଅଛେ ପୁରା। ଗ୍ରେଭି ତ ମସ୍ତ, ସ୍ମେଲ୍ ବହୁତ ବଢ଼ିଆ ଜବରଦସ୍ତ ଦଉଛେ ପୁରା। ଦେଖୁନ୍ ପୁରା ଗ୍ରେଭି କେନ୍ତା ହେଇଛେ ଦେଖୁନ୍। ତାର୍ ସାଙ୍ଗେ ଦହି ବୁନ୍ଦି ଟିକେ ଇଟା କରିଦେଲା। ଦହି ବୁନ୍ଦିକେ ଦହିରେ ଆଗ ଭିଜେଇ କରି ବୁନ୍ଦିକେ ରଖିଥିନି। ଆନୁ ପରଜନା ଟିକେ ପକେଇଦେଲା, ହେଲା। ରେଡ଼ି, ଆମର୍ ଦହି ବୁନ୍ଦି ରେଡ଼ି ପୁରା। ତ ଏହାନୁ ଟେଷ୍ଟ କରବାଟା ହେ, କେନ୍ତା କାଣା ଟେଷ୍ଟ ଲାଗୁଛେ, ଚାଲୁନ୍ ଟେଷ୍ଟ କର୍ମା। ତ ଦେଖୁନ୍, ଇଟା ଏନ୍ତା ସବୁ ହେଇଛେ, ବାଇଗନ୍ ଭର୍ତ୍ତା, ମସରୁମ୍, ବଢ଼ିଆ, ସବୁ ବଢ଼ିଆ ହେଉଛେ। ଚାଲୁନ୍ ଟେଷ୍ଟ କରିକରି ଦେଖମା, ଟେଷ୍ଟ କେନ୍ତା ଲାଗୁଛେ। ଦିଶୁଛେ ତ ଭଲ୍, ଟେଷ୍ଟ କଲା ପରେ ଆକ୍ଚୁଆଲି ଜନା ପଡ଼ବା। ତ ଟେଷ୍ଟ ପୁରା ଜବରଦସ୍ତ, ବହୁତ ବଢ଼ିଆ ଲାଗୁଛେ, ମସ୍ତ ଲାଗୁଛେ, ଆଉ ବହୁତ ବଢ଼ିଆ। ତ ଆମର ଏନ୍ତା ଭିଡ଼ିଓ ମାନେ ଦେଖବାର୍ ଲାଗି ଲାଇକ୍ କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକି ରଖୁନ୍।